ହାଇ ଫ୍ରେଣ୍ଡସ୍, ଯେନ୍ ମାନେ ଆମର୍ ଚ୍ୟାନେଲ୍ କେ ନୂଆ ଆସିଛନ୍, ସେମାନେ ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦଉନ୍, ଆର୍ ଯେନ୍ ମାନେ ଆଘନୁ ସବସ୍କ୍ରାଇବ୍ କରିଛନ୍, ସେମାନକେ ବହୁତ ବହୁତ ଧନ୍ୟବାଦ। ଆର୍ ଯେନ୍ ମାନେ ଆମର୍ ଭିଡ଼ିଓ ଦେଖସନ୍ ଆର୍ ସବସ୍କ୍ରାଇବ୍ ନି କରି, ତ ଜଲଦି ସେ ଯାଇକରି ସବସ୍କ୍ରାଇବ୍ କରୁନ୍। ଚଲୋ ଭିଡ଼ିଓ ଷ୍ଟାର୍ଟ କର୍ମା। ନା ରେ, ହଁ? ତୁଇ ମତେ ହେତେ ଖନୁ ଚଲଉଛୁ ଯେ, କେନ୍ କେ ନଉଛୁ ଯେ ପହଲା କହ? କୁସୁମ ତୁଲି ଯାଉଛୁ ପରେ ରେ। ହେତେ ବେଲୁ ତ ଗୁଟେ ଗଛ ନିହା ଦେଖେ ଆମେ କୁସୁମର। ଯେ ତତେ କାଣା, ବାଟେ ଚାଲବୁ କି କୁସୁମ ଗଛ ଦେଖି ଯିବା? ଟିକେ ମେହନତ କରି ଲାଗସି, ଯିବୁ ବେଲେ ଜଙ୍ଗଲ ଭିତରେ କାଣା ମିଲବା? ତତେ ଘର ଦ୍ୱାର ନ ମିଲି ଯିବା? ଏ ବୁଆ, ଘରେ କହୁଥିଲୁ କାଁ ଯେ ଇହା ଇହା କୁସୁମ ଅଛେ, ଏତେ ବଡ଼ ବଡ଼ କୁସୁମ ଅଛେ। ହେ କହବାର କଥା ରେ, କୁସୁମ ଯଦି ଥିସି ହେଲେ ଥିବା କେନ? ଦେଖ ତ, ଦେଖ ତ, ଆଗଦି ଟିକେ ଚଲ, ଝଡ଼ାମା ଚଲ। ଯେ ହେତେ ବଡ଼ ଗଛେ କେନ୍ତା ଝଡ଼ାବୁ ରେ? ହେତେ ବଡ଼ ଗଛେ କେନ୍ତା ଝଡ଼ାବୁ ମାନେ? ତୁଇ ଝଡ଼େଇ ନି ଜାନୁ କେଁ? ମତେ ନି ଆସେ, ମୁଇଁ ଗଛ ଚଘି ନି ଜାନେ। ହଁ, ମୁଇଁ ଝଡ଼ାମି, ଚଲ। ହଁ, ଚଲ ତ ନେ। ଚଲ, ଖାଲି ଖାଇବୁ ତୁଇ ନୁନ୍ ମିର୍ଚା। ନା ରେ। ଆଁ? କେତେ ଜୋର ଖରା ଚିଉଛେ ରେ। ତ ମୋର୍ ଦୋଷ କେରେ ଖରା ଚିଉଛେ ଟା? ଦେଖ ତ, ଗେଦି ଗଲାନ ଯେ। ଗେଦି ଯାଉଛେ ମୁଇଁ କାଁ କରବି? କେନ୍ତା ଦେଖ, ମତେ କେନ୍ତା ଲାଗୁଛେ ଯେ। କଲିଆ ତ ତତେ କିଏ ପିନ୍ଧି କହିଥିଲା ମୋର୍ ବୁଆ? ତୋର୍ ଘରେ ଇଛା ତୋର୍ କୁର୍ତ୍ତା ଏ। ଲାଗବାର ନି ପରେ ବୋ, କେତେ ଟାଇଟ୍ ହଉଛେ ଦେଖ। ହଁ ରେ, ମତେ ବି ତୁଇ ମୋର୍ ବହେନ୍ ବାଗିରୁ। ତ ଖରା ଥି ବହରାବାର ମନ୍ ଥିଲା କେଁ? ମୁଇଁ ତ ସିକୁକେ ଡାକିଥିଲି କି ଝଡ଼େଇ କରି ଆନି ଦେବୁ ଯା। ନି ଆଏଲା ବେଲେ ତତେ ବି ତ ଖାଇବାର ମନ୍ ଥିଲା। ହେଥିଲାଗି ମୁଇଁ ନିଜେ ଆଇଲି ତତେ ଖୁଆବାର୍ ଲାଗି। ଓହୋ, ସେ ପିଲାକେ କହୁଛୁ କେଁ? ହଁ, ଆମର୍ ଘରେ ଆସିଛେ। କାଁ ହେଲା ଯେ ତାକେ ଆର୍ ଧରିକିରି ନି ଆଇଲୁ ରେ? କାଁ ହେଲା ଯେ, ତୁଇ ଲାଇନ୍ ମାରିଥିତୁ କେଁ? ଲାଇନ୍ ନି ମାରିଥିତି ନେ, ସୋଚ୍ କହୁଛେଁ। ହଁ, ଯେ ତାକେ ଡାକିଥିଲି, ସେ କାମ୍ ଅଛେ କହେଲା, ଆଉ ନି ଆଏଲା ରେ। ମୁଇଁ କାଁ କରବି ମୁଇଁ? ଯେ କହେବି କେଁ ଗୁଟେ କଥାଟେ? କହ। ହେ, ମତେ କିନି ଖୁବ୍ ଭଲ୍ ଲାଗ୍ସି ରେ। କାଁ ହେଲା ଯେ ଭଲ୍ ଲାଗ୍ସି ରେ? ତତେ କାଁ ହେଲା ଯେ ବାଧି ଯାଉଛେ? ଆମେ ଛୁଆ ବେଲୁ ଟିକେ ଲାଇନ୍ ମରା ମରି ଆସୁ, ତୁଇ ହେତାର ଉପରେ ଧ୍ୟାନ ନି ଦେବୁ ବିଲକୁଲ ବି। ବଢ଼େ ଲାଇନ୍ ମାରୁଛି। ଚଲ୍ ଯାଉଁ ଜଲଦି। ଚୁପଚାପ ଚଲ୍। ହଁ, ଦେଖ ତ ସବୁ ମୋର୍ ସାମାନ କେ ତାର ମନ କରୁଛି। ଇ ରୋ, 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 ରୋ। ଏଟା ସିକୁ ଘରର ବାହାରେ କେଜି। ସିକୁ କହିଲେ ସେ ପିଲା କେଁ? ହଁ, ହେ ପିଲା। ଏଟା ତାଙ୍କର ବେରେ। ଆ ନା ତ କାଣା? କୁସୁମ ତ ହେଇଦିନ ଫଲସି ରେ। ବେଲେ ହେତି ଥିବା କେଁ ଯେ ନା? କେ ଜାନେ, ଆସିଥିବା ବାଗି ଲାଗୁଛେ ତ। ବେଲେ ନା, ମୁଇଁ ନା ହେ ପିଲାକେ ଲାଇନ୍ ମାରମି। କି ବୁଆ? କେନ୍ତା ଅଛୁ ବେଟା? ମାରିଦେମି ଝାପଟ ଯେ ଝଡ଼ି ଯିବୁ ଜାନଲୁ। କାଣା ମାରବୁ ରେ, କାଣା ମାରବୁ? କାଣା ଯେତେ ଜୋର ଧପଉଛୁ ରେ ମତେ? ହଁ, ଧପଉଛୁ ରେ, ତୁଇ ତ ହେନ୍ତା କହୁଛୁ ଆଉ। ବହେନ ବହେନ ବାଗି ଥିବୁ ଜାନଲୁ। ବହେନ ବଢ଼େନ, ମୋନୁ କେତେ ବରଷର ବଡ଼ ରେ? ମାତ୍ର 3 ମାସ। 3 ମାସର ଖାଲି ବଡ଼। ବେଲେ ବେଶୀ ଭାଷଣ ନି ମାରବୁ ମୋନେ, ବୁଝଲୁ ତ? ହେଁ। ହେନ୍ତା ନି କହବା ନି ରା, ଗୁଟେ କଥା କହେବି? ଏକ୍ଚୁଆଲି କଥା କାଣା କି ମୁଇଁ ତାକେ ଛୁଆ ବେଲୁ ଲାଇନ୍ ମାରୁଛେଁ ତ। ହେତାର ଉପରେ ମନ୍ ନି କର ରେ। ଦେଖ, ନାନୀ ବହେନ ବାଗିରୁ। ହେନ୍ତା ମନ୍ ନି କରନ୍ କାହାରି ଉପରେ। ଯେ ଶୁନ ତ, ତୁଇ କାଣା ତାକେ ଛୁଆ ବେଲୁ ପସନ୍ଦ କରୁଛୁ, ହେ ତତେ ପସନ୍ଦ କରସି ଭେଲ୍? ଲେକି ମନ ଉଠନ୍ ଝଗଡ଼ା ଲାଗଥିସି ସେ ଲାଗଥି କା? ମତେ ବି ହେନ୍ତା ଲାଗୁଛେ କା। ସଚ୍ ମେ? ଯେ କେ କିଆଁ ଯେ ଦେଖମା କେଁ ଟିକେ? କିସେ କରବୁ? ପାସ୍କେ ଯାଇକରି ଦେଖମା ବୋ, ଭକୁଆ ବାଗିର୍ କେନ୍ତା କଥା ଲାଗୁଛେ। ତ ଚାଲ୍, ଦେଖବୋ ଚାଲ୍। ଯିମା ଯେ ରୋ, ଭେଲ୍ କେ କେ ହେଇଥିବେ ନି ହେଇଥିବେ କହୁଛେଁ। ରଚେକ୍ ଦେଖ ଲାଗବୋ। ଚଲ୍ ତନେ। ଚଲ୍। ତୋର୍ ନୁ ତ ମୁଇଁ କେତନି କେତେ ସୁନ୍ଦର ଦିଖସି, ହେ ତ ମତେ ପଟାବା ଦେଖୁଥା। ସୁନ୍ଦର ଥିଲେ ଖାଲି ନି ହଏ, ଗୁଣ ବି ଥିବାର ଜରୁରୀ ହେ, ବୁଝଲୁ ତ? ଯେନ୍ଟା କି ମୋର୍ ଉପରେ ଅଛି। ହଁ, ମୁଇଁ ଜାନିଛେଁ ତୋର୍ ନେ କେନ୍ତା ଗୁଣ ଅଛେ ଯେ, ତତେ ତ ଚିହ୍ନିଛେଁ, ହେଥିର୍ ଲାଗି ତୋର୍ ନେ ନି ପଟବା। ବହୁତ କଥା କହୁଛୁ, ଇଟା ସୁନସାନ ଜଙ୍ଗଲ, ମାରି କରି ପକେଇ ଦେଲେ ବି କେହି ଜାନି ନି ପାରନ୍। ଚାଲ୍ ବେ ଭାଗ। ଆରେ ରିୟା କା କେନ୍ ଟୁକେଲ୍ ସାଙ୍ଗେ ଲଢୁଛେ ଦେଖ। ହଁ, କାଁ ହେଲା ଇ ପିଟୁଛେ କା? ମୁଇଁ କାଁ ଜାନୁଁ ଗା? ତୁଇ ଓଡ଼ିଆ କନ ବୋ, ମୋର୍ ମୁଡ୍ ଖରାପ ହେଇସି, ବୁଝା ନି କି କିଛି ନି ସେ କଥା ଯେ। ମୋଲା ଓଡ଼ିଆ ନି ଆଥେ ଗା, କେସେ ନି ବୁଝତ ତଏଁ? ହିନ୍ଦୀ ଆସି? ହଁ, ଆଥେ। ହିନ୍ଦୀ ହେଲେ କହ। ଯାବୁ? ମରବୁ କାହେନେ ଯାଇକରି? କେନ୍ତା ଲଢୁଛେ ନି ଦେଖବାର୍। ତ କିସେ କରବୁ? କାହିଁ ନି ଯାଇନା କଲେ କଲେ ବୟସ ଦେହାର ଭାଗଲେ ଯିମା ନ। ବସ୍, ନାହେଲେ ମରି ଯିମା ବୋ, ଘେର୍ ପିଟି ଦେବା ଆମକେ। ତ ଲେଗା बैठ ତନେ ଗା। ଝିଣକେ ଢାପ, ଝିଣକେ ଢାପ। ମତେ ମାରିକିରି ଫେକବୁ ତୁଇ? ଦେଖ ରେ, ସାଲଠି ମାତା। କେଡେଟେ ଅଛୁ ଦେଖ ନିଜକେ। ପୁରା ତୋତେ ତ ଏନ୍ତା ଖାତ ତଲେ ଜାକିକିରି ଏନ୍ତା ମାରିକିରି ଫେକିଦେବି ହାଡେ, ମରିଯିବୁ। ରେ, ସତେ ଯେ ପିଟୁଛୁ ନା ରେ? ବହେନ କେ କାଣ ରେ? ଦେଖ ତ ଦୁଶମନ ବନିଗଲା ନ। ନା ରେ, ତୁଇ ତ 2 ଦିନ ଲାଗି ବୁଲି ଆଇଛୁ, ତୁଇ ହେତେ କାଏଁ ଲାଇନ୍ ମାରବୁ ରେ? କାଁ ହେଲା ଯେ ନି ମାରବି ରେ, ମୋର୍ ମନ୍। ଦେଖ ତ କେତେ ମଲମଲିଟିଏ ଯେ, 10ଟା ସେଟିଂ କରି କରି ତାର ଗାନୁ ଆଇଛେ, ଇନ ମୋର୍ ହିରୋକେ ବି ଲାଇନ୍ ମାରୁଛେ। ଏ, ମତେ ତ ହେନ୍ତା ନି କହେବୁ, ବୁଝଲୁ ତ, ମୁଇଁ ତୋର୍ ଲେଖେଟା ନୁହେଁ। ହଁ, ଜଣା ପଡୁଛେ। ଗୁଟେକେ ରଖଲା ବାଦ ଆଉ ଗୁଟେ ସିମ୍ ଲଗେଇ କରି କାହାର ସାଙ୍ଗେ କଥା ଲାଗ୍ସୁ? ମନେ ତ ମୋବାଇଲ ନିନ। ଓହୋ, ମୋବାଇଲ ନିନ। ଏଥିଲାଗି ତ ସେ ତକିଆ ତଲେ ଲୁକେଇ କରି ରଖସୁ। ହଁ, ହେତ୍କି କହ, ମୁଇଁ ଜାନିଛେଁ ତତେ ବି, ବୁଝଲୁ ତ, ତୁଇ କେତେଟା ସାଙ୍ଗେ କଥା ଲାଗ୍ସୁ ଯେ। ବଡ଼ ବାପା କହିଦେଲେ ନା, ଘାକେ ତୋର ସେ ଘରୁ ବାହାରବାର ବନ୍ଦ ହେଇଯିବା, 2 ଦିନ ଲାଗି ବୁଲି ଯାଇଛୁ ଯେ। କକାକେ କହେବି, ହେ ପିଲାକେ ଭଲ ପାଉଛୁ କହିକିରି? କହେବି କେ? କହେବି? ଦେଖ, ମୁଇଁ ତୋର କଥା ନି କହେବାର, ତୁଇ ବି ମୋର କଥା ନି କହେବୁ, ବୁଝଲୁ ତ? ହଁ, ବେଲେ ମୋର୍ ସାଙ୍ଗେ ଲାଗି ନି ହେବୁ, ମୁଇଁ କହି ଦଉଛେଁ। ତୁଇ ଚୁପଚାପ କହ ତ, କାଏଁ ଲାଗି ଯାଇଛୁ? କୁସୁମ ଖାଇ ଯାଇଛୁ? ହଁ। ଚଲ, କୁସୁମ ଖାଇବୁ, ଚଲ। ହଁ, ବେଲେ କାଁ ହେଲା ଯେ ଲାଗୁଛୁ? ଚଲ। ନା କାଣା ଗୁଟେ କରତ କରଲା କାଞ୍ଜି ରେ। ମୁଇଁ ବି ତ ଶୁନଲି, ହେତେ ଡରବାର କାଣା ଅଛେ? ହେ ବିଲୁଆ ବୁଲିଥିବା, ଚଲ। ବିଲୁଆ ନୁହେଁ ରେ, ବାଘ ବୁଘି ଥିଲେ କେନ୍ତା କରବୁ? ବାଘ ଥିବା ଯେନ୍କେ ନି ଆସେ ରେ। ଏନେ ସବୁଲେ ଲୋକ୍ ଆନା ଜାନା, ଏନେ ବାଘ କେନୁ ଆଇବା କହ ତ? ବେଲେ ବାଘ ଥିଲେ ହମକେ ନି ଖାଇ ଦିଏ କେ କହ ତ? ବାଘ ବୁଘି ଥିଲେ ବି ଚିନ୍ତା ନି କର, ତତେ ତ ନି ଖାଏ, ତୋର ସ୍ୱାଦ ବି ନି କରେ। ହଁ, ହଁ, ମୋରଟା ସ୍ୱାଦ ନି କରେ, ତୋରଟା ବଢ଼େ ସ୍ୱାଦ କରବା। ଆଉ କାଣା, ଦେଶୀ ହାଡ଼ ବେ, କେନ୍ତା ସ୍ୱାଦ ନି କରବା? ଠିକ୍ କହିଲୁ, ଖାଲି ହାଡ଼େ, ବୁଝଲୁ ତ, ତୋର ଦେହେ ତ ମାଂସ ଫୁଟେନି ନ, ଦେଖିଲେ ବି ଶୁଙ୍ଘେନି ତତେ। ଏବେ ଡହେନ୍ ଡର ନି ହେଲେ କିଛି ନି ଦେବା, ଜାନଲୁ ତ? ହେ ବିଲୁଆ ବୁଲି ହେତି ଦୌଡ଼ି ନି ଥିବା, ତୁଇ ଭାବୁଛୁ ବାଘ ଏ। ବାଘ ଏ, ବାଘ ହି ଏ, ଚଲ ଦେଖି ଆମା, ଚଲ। ଚଲ ଦେଖବୁ ଚଲ। ଆଉ ଯଦି ବାଘ ନି ବାହାରଲା କି ନି, ତ ଟଏଲେଟ୍ କେ ପହଲା ଚିପି ଜାନବୁ। ହଁ, ଚଲ, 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 ହେନ୍ତା ହିଁ। ତତେ ତ ପହଲା ଖାଇବା। ଦେଖା, କେନ୍ତି ଖର କଲା ଯେ ଦେଖା କେନ୍। ହେତି କରଲା ରେ। ଆଉ ଯଦି ବାଘ ବୁଘି ୟା ଫିର କିଛି ଦେଖା ନି ଦେଇଛି, ଆଜ୍ ତତେ ଇନେ ମାରି କରି ୟା ଇନେ ଛାଡ଼ି କରି ପଲାବି ଜାନିଥିବୁ, ମରୁଥିବ ଜଙ୍ଗଲେ। ହଇ ଯେ ଦେଖ ତ କାଁଟା ଏ ଯେ। ଇଏ। ଡହନି ରେ, ଏଟା ମୁନହୁସନ୍ ଦେଖ। ହେଁ। ହଁ। ଏ ମା, ଇଟା ସେମାନେ କାଞ୍ଜି ରେ। ଇମା। ହଁ ତ, ଇଏ ଶିକୁ ହେ କାଞ୍ଜି। ହେ ଚାରଟା ପତରା ତରା ଦି କାନ୍ ଢୁକୁଛେ। ପଚରା। ନା ଭାଇ। ଓହୋ, ମୁଇଁ ଜାନଲି। ଇଟା ଆମର ଆଇବାର ଦେଖିଛେ, ଆଇଟା ନେ ଲୁକି ଦଉଛେ ମତେ ଦେଖିକରି ନା ବୋ। ବେ ଆ ଶିକୁ। ଇଦିଆ। ଇଦିଆ ରେ ଗାଁର ଛୁଆ ତ ଦେଖି ନି ପାରବାର ଭାବୁଛୁ କେଁ? ହାଁ? ଇଦିଆ। ନା ଓ, ଦେଖି ପକାଲା ବାଗିର ଲାଗୁଛେ କାଞ୍ଜି ବୋ। ନି ଆସୁ। ଦେଖବୁ, ଇଦିଆ। ନି ବାହାରଲେ ବି ତ ମରବୁ ନା। ଚଲ ବାହାରୁ। ଯାବୁ? ଚଲ, ଆଉ କେନ୍ତା କରବୁ? କାଁ କହେବା କାଏଁ ନିଜେ? ନା ବୋ। ହେ ଖଡ଼ା କାଁ ଯାଇଛୁ, ଇଦିଆ, ରୋଡ ଦିଆ। ଚଲ। ଜଲଦି ବାହାର। ଚଲ, ଚଲ। ନା ଓ, ଇଦି ଡାକୁଛେ କାଞ୍ଜେ, ଚଲ ଯୁ। ନା, ପାଏନ୍ ଅଛେ ବୋ, ପଡ଼ବୁ, ଆଗ ଦି ଚା ନ। ଓହୋ ରେ, ତୋର ରକମ। ଇଦି। ନା ବୋ, ଏ। ହେ ଚାରଟା ପତରା ତରା ଦି ଲୁକୁଥିଲୁ ଯେ, ମୁଇଁ ଦେଖି ନି ପାରେ କହୁଥିଲୁ ନା? ନି ଲୁକି ରେ ଆମେ। ଓହୋ, ବେଲେ ମୋର୍ ବୁଆ ଲୁକୁଥିଲା କି ନି ଏନେ? ତୋର ବୁଆ ହେନା କାଁ କରି ଲୁକବା? ଆମେ ତ ହେବାଟେ ଆଉଥିଲୁ। ଆଉଥିଲୁ? ଆଉ? ହେଥିଲାଗି ବଇଥିଲୁ ନା? ନି ବସି ରେ, ଝୁଇଟା ବଡ଼ଟା ଥିଲା କି ନି? ବେଲେ ଆମେ ଛୋଟ ହେଇଥିଲୁ। ତୁଇ ସତ୍ କହ ତ, ହେନା ମତେ ଦେଖିକି ଲୁକୁଥିଲୁ କି? ତୋତେ ଦେଖିକିରି ନି ଲୁକି ରେ, ଆମେ ହାଟା ଆଉଥିଲୁ। ମାନେ ତୋତେ ପଚରାବାର୍ ଲାଗି କାହିଁ ଯାଉଛୁ କହିକିରି। ଓହୋ, କାହିଁ ଯାଉଛୁ କହିକିରି? ହଁ। ବେଲେ ଏଖେନ୍ ଚଲ୍, ଆମେ କୁସୁମ ଝଡ଼େଇ ଯାଉଛୁ, ଝଡ଼େଇ ଲାଗବୁ, ଚଲ୍। କୁସୁମ ଝଡ଼ାମୁ? ହଁ। ତୁଇ ମତେ କାଣା କହିଥିଲୁ? କୁସୁମ ଆନି ଦେବି ରେ, ଆଜ୍ ଝଡ଼େଇ ଯିମି। ବେଲେ ଆଜ୍ ଆନି ଦେଲୁ ବେ। ମତେ ଇତାର ସାଙ୍ଗେ ପୁରା ଆସି ପଡଲା ବୋ। ଯେ, ଇଟା କିଆଁ? ଇଟା ମୋର୍ ବହେନ୍ ଏ, କାଁ ହେଲା ଯେ? ହେନ୍ତା ନି ଦେଖ ରେ ଚର୍ରା ମୁହାଁ। ନି ରେ, ମଲି ଫୁଲ୍ ଫୁଲ୍ ମହକୁଛନ୍ ଯେ କହୁଥିଲି। ଓହୋ, ମଲି ଫୁଲ୍ ଫୁଲ୍ ମହକି ଯାଉଛେ, ମୋର୍ ସେଣ୍ଟ ମାରିଛେ। ତୋର୍ ସେଣ୍ଟ ମାରି କେ ମାରଲି ରେ? ଚୁପ୍, ଚୁପ୍ ଥା ତୁଇ। କାଁ କାହାଥିସ୍? କାଣା ଖାଥିସ୍? କିଛି ନି ଖାଥିସ୍, କହାଥିସ୍। କାଁ କହୁଛେ କହିକିରି ପଚରଉଛେ ରେ। ହଁ, ତା କଣ କାଁ କାଁ ଭାଷାନୁ? ଇଟାକେ ଗୁଟେ କେନ୍ ଧରିକରି ଆଇଛୁ? ଏଟା ମୋର୍ ମାମୁର୍ ପୁଅ ଏ। ଓ, କଲିଆ ଢଣ, ମୋର୍ ମାମୁର୍ ପୁଅ ଏ। ଦେଖମା ନି ଏନ୍ତା ଦିସନୁ। ମୋର୍ ବଡ଼ ବାପାର୍ ଝି ଏ। ହେଥିଲାଗି ତ ଦେଖୁଛୁ ତୋର୍ ବଡ଼ ବାପାର୍ ଝି କି। ବେ, ନଜର ନି ଦେବୁ, ବୁଝଲୁ ତ? କୁହୁଣି ଦେଖିଆ ଏଇନେ ଝଡ଼ି ଯିବୁ। କେନ୍ତା କାଁ ଯେ କହୁଛୁ ରେ? ଆ ତ ତୁଇ ଗୁଟେ ବେଶୀ ହଉଛୁ ନା? ଇ ରୁକ୍, ଘର୍ ଯାଇଦେ। ତୋର୍ ସବୁ ଚୁଟି ନି କାଟି ଖାଗଡ଼ି ହେବୁ। ରହ ନ ବେ, ତୁଇ ପଛେ କହେବୁ, କେତେ ସୁନ୍ଦର ଦିଶୁଛୁ। ନା ବେ, କହାଥିସ୍। କଣ ହବ ଲାଇନ୍ ମାରୁଛେ ଇଦି ମୋର୍ ବହେନ୍ କେ? ତ ଆପନେ କାଁ କରି କହେବା? ମୁଇଁ କହୁଛେଁ ଯେ ନି ବନବା। ଯେ ଇ ଦେଖ କେନୁ ଆନିଛୁ ଯେ ପହଲା ବତା। ଏଟା ମୋର୍ ମାମୁର୍ ପୁଅ ଏ ରେ, ଆଇଛେ। ହଁ। ଏତେ ଲେଖା ଖାଏ ହଁ, ଖାଏ ହଁ, ଯାଏ ହଁ କରୁଛେ ଖାଲି ଯେ। ତୁଇ ନି ବୁଝବୁ ଟା ମୋର୍ ଦୋଷ। ତ ଏତେ କେନ ଗୁଟେ ଧରି କରି ଆଇଛୁ? ଖେଦ୍ ଦେଖେ। କେନ୍ତା ଖେଦବି ରେ, ମୋର୍ ମାମୁର୍ ପୁଅ ଏ ଆଉ। ଦେଖ ତ, ନା ଭାଇ। ଯେ ତୁଇ ଛାଡ଼୍ ନା ଦେ। ତା ମାନେ ମତେ ଟିକେ ଭଲ୍ ଭଲ୍ ଦିଶୁଛନ୍ ଯେ। ଭଲ୍ ଭଲ୍, ଇଦି ନଜର ନି ଯାଏ। ନା ଭାଇ। ତୋର୍ ନାଁ କାଏଁ ନା ବେ? ତୋର୍ ନାଁ କାଏଁ ନା? ଅମିତାଭ ବଚ୍ଚନ। ଅମିତାଭ ବଚ୍ଚନ? ବେଲେ ତୋର୍ ନାଁ ସୁନୀଲ ସେଠା ଥିବା। ମୋର୍ ନାଁ ସୁନୀଲ ସେଠା ନୁହେଁ ବେ, ଟାଇଗର ସରଫ। ଟାଇଗର ସେରାଫ। ନିଜକେ ନିଜ୍ ଟାଇଗର ସେରାଫ ଭାବୁଛୁ ନା ବୋ? ହେଟା ମୁଇଁ ଏ। ହଗଲା ଛୁଚା ନି ଆଉଛି। ହେ ଯେ ନି ଛୁଛେ କାଁ ହେଲା? ଆଏଜ ନୁ ଛୁଛି ଦେବି। କେତେ କେନି ଦେଖେ, 2 ବରଷ ନୁ ବ୍ରଶ ନି କରେ। ବ୍ରଶ ନି କରେ କାଁ ହେଲା? କାଠି ତ କରୁଥିବା। ଠିକ୍ କହୁଛ ଗୋ, ମୁଇଁ ଡେଲି କାଠି କରସି, ନିର୍ଗୁନ କାଠି। ଆମର ବାଟେ କିନି ହେ ଗୁଟେ ନିର୍ଗୁନ ଗଛ ଅଛି। ଓହୋ, ହାଟା ତମେ ଜଗେଇଥିବ କାଏଁ ଛୁଆ ବେଲେ? ହଁ। ହଁ, ତୁଇ ଦେଖିଥିଲୁ କି ନି ଛୁଆ ବେଲୁ? ଖେଲଉଥିଲୁ କାଏଁ, ଚଟି ପିନ୍ଧଉଥିଲୁ ଦେଖେ ମୁତୁଥିଲା ବେଲେ। ଚାପଟି ନେ ଘେସେଇ ଦେଇଛେ ତୁଇ ପୁରା, ଜାନଲୁ? ଇଟା ଏଖେନ୍ 2 ଦିନ ହେଲା ଆସିଛେ, କଲେଜ ପଢୁଥିଲା ଭୁବନେଶ୍ୱର ନେ। ତୁଇ କେବେ ଦେଖିବୁ କଲୁ ଭାଇ ଜଗେଇଥିଲା ଟା? ମୁଇଁ ଏଖେନ୍ ଦେଖିଲି ରେ, ଭଲ୍ ଲାଗୁଛେ ମତେ ଆଉ। ଭଲ୍ ଲାଗୁଛେ? ଇ ତାର ଗୁରା ରଙ୍ଗ ଥିନି ଯା, ଯେତେବେଲେ ଧୋକା ଦେବା କି ନି, ଡବଲ ସିମ୍ ଲଗେଇ କରି ଫେର୍ ମତେ ୟାଦ କରୁଥିବୁ ତୁଇ। ହେ 4000 mAh battery ଅଛି, ସହି ଦେବି। ଏ ମା। ଦେଖ ତ, ଏ ନା ଗୋ, ମୁଇଁ ଯେ ବରଷ ବରଷରୁ ଲାଇନ୍ ମାରୁଛେଁ, ଇନେ ଇ ଦୁଇ ଜଣ ସେଟିଂ କରା କରି ହେଇଯାଉଛନ୍। ତୁଇ ଚୁପ୍ ଥା ନା ରେ, ମତେ ନା ପଚରେଛନ୍। ମୋର୍ ନାଁ କିନି ହେ ମାଲତୀ। ଓହୋ, ମୋର୍ ନାଁ ମାଲପୁଆ। ଇସ୍। ଭଲ୍ ହବ ନା? ଏ ଶୁଙ୍ଘବୁ, ଆଇ ତତେ ଖାଇବା, ଖୁଆ ଶୁଙ୍ଗା ଶୁଙ୍ଗି ହେବ। ଚିନ୍ତା ନି କରଗା, ତୋର୍ ଲାଗି ମୁଇଁ ଆହୁଁ। ଇଏ ବୁଆ। ଇ ଫେର୍ କାଣା କାଣା କହୁଛେ ରେ ଲମ୍ବୁ? ଆହୁଁ, ଆହୁଁ କାଣା କହୁଛେ? ଏତି ଇଦି ପଲେ ଆଉ ବୁଝି ତା ସାଙ୍ଗେ କାଁ ଆହୁଁ ଆହୁଁ କହୁଛେ ତା, ମୁଇଁ ଇଦି ପଲେ। ଇ ମା, ଦେଖ ତ ଗାଁର ଛୁଆକେ, ଦୂରକେ ଯା। ଗାଁର ଛୁଆ ଚପକି ମରୁଛି। दूरके जाहूँ तो किसे होइगा, नजदीक में रहबो तो प्यार होइगा। ଏ ମା, ଏ ଶିଖୁ, କାଣା ପ୍ୟାର ହୋଇ ହୋଇ କହୁଛେ କେ ଯେ? ମୁଇଁ ନି କର୍ ପାହି ହୋ କହ। ଆରେ ଠିକ୍ ହେବା, ହାଡୁକେ ଖାଡ଼ାନ ଠିକ୍ ହେବା। ନା ରେ ଗାଁର ଛୁଆ, ତୁଇ କିଛି ନି କର ବେଶୀ କହୁଛୁ ନା। ହେଁ? ଆଗୋ। ଆଗୋ। ଗାଁର ଛୁଆ। ନା ରେ, କାଣା ବେଶୀ ଅଛେ କେଁ? ତୋର୍ ଜବାନରେ ଉଛଲି ପଡ଼ି ଯାଉଛେ କେଁ? ଆରେ ମୋର୍ ଜାନୁ କେ କିଛି ନି କହ ତୁଇ। କାଣା? ଜାନୁ? ନା ଭାଇ, ତୁଇ ତାକେ ଭଲସେ ନିହାତ ଜାନୁ। ନିହାତ ଜାନୁ ଯେ କାଁ ହେଲା? ଏଖେନ୍ ଆମେ ଦୁହେଁ ଜନା ଜନି ହେଇଯିମୁ ନା। କାଁ କହୁଛୁ ରେ ଗାଁର ଛୁଆ? ଜନା ଜନି ହେଇଯିମୁ? ଏ ଓ ଛାଡ଼ ଗୋ। ହେଇଯିମୁ। ଏ ଓ ଛାଡ଼ ଟିକେ, କେତେ ଚିଚୁଛେ। ନା ରେ, କଥା କଥା ତେ କାଇଁ ହେଲା ଏତେ ଗୁଲଗୁଲା କରୁଛୁ? ଏତେ ସୁନ୍ଦର ମାଲ କେ ପଟେଇ ପକାଲି ବେଲେ ହେକାରେ ହେଇଯାଉଛୁ ନା? ମୁଇଁ ଜାନୁଛେ ତୁଇ ହେକାରେ ହଉଛୁ କହିକିରି, ହେଥିଲାଗି କାଣ କି ଘିଚି ଦେଲୁ କେତେ ଆଟେ। ଇ ସୁନ୍ଦର ଅଛେ। ମାନେ ତୋର ଆଗେ ମୁଇଁ ସୁନ୍ଦର ଟିକେ ନି ଦିଶବାର୍। ମାଇପର୍ ଗାଁର ଛୁଆ, ମୁଇଁ ତୋତେ 5 କ୍ଲାସ୍‌ରୁ ଲାଇନ୍ ମାରୁଛେ ପରେ, 5 କ୍ଲାସ୍‌ରୁ। ଟିକେ ଲାଇନ୍ ନି ଦେଇ ପାରବାର୍। ଇ 2 ଦିନ ହେଲା ଯେ ତୁଇ ସେଟିଂ କରବାର୍ ଲାଗି ମରି ଯାଉଛୁ। ତୁଇ ପରା ମତେ ଛୁଆ ବେଲୁ ଜାନିଛୁ ବୋ। ତୁଇ ଟିକେ ମିଷ୍ଟେକ୍ କରିଦେଲୁ ବେ। ତୁଇ ମତେ 5 କ୍ଲାସ୍‌ରୁ ନି, 4 କ୍ଲାସ୍‌ରୁ ଲାଇନ୍ ମାରବାର୍ ଥିଲା ବେଲେ ପଟି ଦିତି। ତୁଇ ଟିକେ ମିଷ୍ଟେକ୍ କରିଦେଲୁ, ନି ପଟଲି। ଯେ ମୁଇଁ ତ ଛୁଆ ବେଲୁ ତୋତେ ଭଲ୍ ପାଉଛେ। ଇ 2 ଦିନ ହଉଛେ ଆମର୍ ଘରକେ ଯଦି ତାକେ ଲାଇନ୍ ମାରି ବସବୁ। ମତେ ତ ଯେନ୍ତା ଲାଗୁଛେ ତାହାକେ ଦେଖିରି ଦୁଇ ଜନମର ପ୍ୟାର କହିକିରି। ବୋଲେ ମୁଇଁ କାହିଁ ଯିମି? ଆରେ ଅଛେ କେନ୍ ଯେ? ଇ ହନୁମା, ଇ ହନୁମାକେ ମୁଇଁ ଭଲ୍ ପାଇବି। ଆରେ ଭଲ୍ ପାଇ ନି ପାରୁ ହେଲେ ପ୍ୟାର ହେଲେ କରି ପକାବୁ, ନି ବନବା? ଏ ଠିକ୍ କହୁଛେ ରେ, ତୁଇ ହେତାକେ ପ୍ୟାର କରି ପକା। ତୁଇ ଯେନ୍ ଚାବରି ଲେଖେ ହଉଛୁ କି ନି, ଆମର୍ ଲେଖେ ହେଇଯିବୁ। ଆମର୍ ଲେଖେ ହେଇଯିବୁ। ତମର୍ ଲେଖେ ହେବି ଯେ କାଁ କରବି? ପାହାଡ଼ ଉଲ୍ଟାମି? ପାହାଡ଼ ନି ଉଲ୍ଟୋ ବୋଲେ ନି ଉଲ୍ଟା, ଥେକ୍ ଦେ। ଇମାନକର୍ ନେ ଦମ୍ ନି ନ ରେ, ଇମାନକର୍ ନେ ପଟମା କେଁ। ଚଲ୍, ମତେ ଭୋକ୍ ଭୋକ୍ ଲାଗଲାନ, ମୁଇଁ କୁସମ୍ ଖାଇଯିମା, ଚଲ୍। ଏକେ ମୋର୍ ବହେନ ବାଗିର୍ କଥା କହିଲୁ କି ନି? ଓକେ। ଏ, ତୋର ଅମିତାଭ ବଚ୍ଚନ କେ ନେଇକରି ଚଲ୍, କୁସୁମ ଚଲବା, ଲମ୍ବା ଅଛେ କେଁ ଯେ। ବେଲେ ତମେ ମତେ ଧୋକା ଦେଇଦେଲ। କାଏଥି ଧୋକା? ତୋର ମୁହଁ ଦେଖିଛୁ? ମାଇପର୍ ହନୁ ମୁହାଁ। ଖାଇଲୁ କନ୍ଦା। ନା ରେ, ତୁଇ ହେତେ ବେଲେ ପଟବି ପଟବି କହୁଥିଲୁ, ଏଖେନ୍ ହେଲେ ପଟ ନ। ଓହୋ। କହୁଥିଲି ତ। ହଁ। ତୋନେ କିଏ ପଟବା ରେ? ମୁଇଁ ତତେ ଭଲ୍ ପାଇବି ଥି। ତୁଇ ଯଦି ହେନା ନି ଲୁକିଥିତୁ ବେଲେ, ବୁଝଲୁ ତ? ନା ରେ, ତୁଇ ତ ଯେନ୍ତା ଦେସୁ ଯେ, ଯିଏ ହେଲେ ଡରେ ନି ଲୁକି ଦେବା କେଁ? ଓହୋ, ଯିଏ ହେଲେ ଡରେ ଲୁକି ଦେବା ତ ତନୁ। ଡର ଲାଗ୍ସି ନା ରେ ତତେ, ବେଲେ ଲୁକି ଦେଲି। ତୋର ଇ ରକମ ଲାଗି ତ ମୋର୍ ରାଗ ବାଢ଼ସି, କାଏଥି ଲାଗି ବାଢ଼ସି? ଏଖେନ୍ ଚୁପଚାପ ଚଲ୍, ଟୁଲବୁ ଚଲ୍ କୁସୁମ, ନା ତ ମୋର୍ ରାଗ ଦେଖବୁ, ଦେଖବୁ। ଯେ ନା ରେ, ହେ ଗଛଟା ଖୁବ୍ ବଡ଼େଟା ଅଛେ କେନ୍ ଯେ, ମୁଇଁ ହେଲି ବୁଟିଆ, ମୁଇଁ କେନ୍ତା ଏକଲା ଟୁଲି ପାରବି? ଆ ଦେ, ତୋର ଇ ଅମିତାଭ ବଚ୍ଚନ ଲମ୍ବୁ ଅଛେ କେନ୍ ଯେ, ହେତାକେ ଟୁଲି କହେବୁ, ଚଲ୍। ନା ଓ, ଟୁଲି ଦେବୁ? ନି ପାରୁ, ପାର୍ ଦେବା, ପାର୍ ଦେବା। ନି ପାରଲେ ଏଖେନ୍ ମୋର୍ ରାଗ ଦେଖବୁ। ଯୋ ତେନେ ଚଲ। ଚଲ୍। ଯୋ। ଆଗଦି ଚଲ୍ ରେ ଗାଁର ଛୁଆ। ଆବୋ। ଆବୋ। ଏନା ଆବୋ। ହଁ। ଚଢ଼ା। ଯେ ଚଢ଼ି ଯିମୁ ଯେ ଆମେ ଉତରି ନି ପାରୁ। ହେ ଯେ କାଏଁ ଚିନ୍ତା କରୁଛ, ଆମେ ଅଛୁଁ ଯେ ଉତରାବାର୍ ଲାଗି। ହଁ, ଆମେ ଉତରାମୁ। ତମେ ଚଢ଼ ତ ପହେଲା। ଉତରାବ ତ? ହଁ, ଓକେ। ନି ପଛାଣି ବାଗି ଦେଲେ। ତୋତେ ଲାଗୁଛେ ବୋ, ଆମେ ଛୁଆ ବେଲର ସାଙ୍ଗ ବୋ, ଭୁଲି ଯାଉଛୁ କେଁ? ହଁ, ଉତରାବ। ଉତରାମୁ ବୋ, ନା ଗା? ଯୋ ତେନେ ଚଢ଼, ଜାନଛୁ କାଏଁ ଯେ? ଚଢ଼ ବୋ। ଚଢ଼ବୋ? ହଁ। ଲେ ତକା ଚଢ଼। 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 ଇ ବାଟେ ଚଢ଼। ହଁ, ଚଢ଼ବୋ ଇ ବାଟେ। ଜଲଦି ଚଢ଼ବୁ, କେତେ ତୋର ଶୁଖଲା ଶୁଖଲି ଯେ। ରୁକ୍ ନି ଗା, ବାନ୍ଧିକି ଦେ ପହଲେ ମୋର୍ କରିଆଲା। ହଁ, ହେଲା, ଚଲ୍, ଚଲ୍। ହଁ, ଝୁଲି ଝୁଲି ଚଢ଼। ହଁ, ବସ୍। ହଉଛି, ହଉଛି। ଯାଉଛେ, ଯାଉଛେ। ହଁ। ହେଲା। ଇଏ ଚଢ଼ିଗଲା ରେ। ତୁଇ ବି ଚଢ଼। ମୁଇଁ ବି ଚଢ଼ବି? ହଁ। ଏକଲା ଦେଇଦେବା। ନେ, ତୁଇ ବି ଚଢ଼। ତୁଇ ବି ଚଢ଼। ଚଢ଼ି ଲାଗବା। ହଁ, ଆମେ ଏପଲେ ଅଛେ, ତେକେ ଘିଚି କହ। ଇଏ। ଇଏ, ଇଏ ବି ଚଢ଼ିଗଲା। ଆନି ଗାଇଛି ନା। ତୁଲ ବୋ, ତୁଲ। ହେଇ ରେ ରୋ। ଏ ଦିଅ ବୋ। ଦିଅ। ମୁଇଁ ହେତି ଯାଉଛେ, ତୁଇ ନେ ଥା। ଧରେ, କେନ୍ତି ଦେବି? ଇଦି ଦେ, ଇଦି। ଇଦି, ଇଦି। ସେଦି, ସେଦି ବାହାର ଦି ଆସ। ଇଦି, ଇଦି, ଇଦି। ଇଦି ଦେ, ଇଦି। ଇଏ ମା, କେତେ ସାରା କଥା। ମତେ, ମତେ, ମତେ। ଏ ମତେ ଦିବୁ। ଦେ ବୋ, ଲହପା କେନ ଅଛେ, ଦେ, ତୁଲ। और दूर में आएगा। ଧର ରେ ଆଉ ଗୁଟେ। ମୁଇଁ ଯାଉଛେ। କିଆ? ମୋର୍ ଲାଗି କାର ହୋଇ ଗେସି ଗା। ଲେ ଗା, ଲେ। ଲେ ଗା। ଇମା, ଇଟା ତ ହମର ଭୟରେ ହେଇଗଲା ଖାଇବାର୍ ଲାଗି ଖାଲି। ହଁ। ଶୁନ୍ ତ, ଏକ କାମ କରୁ, ଆମେ ପଲାଉ, ଆମେ ଖାଇମା ଯେ ପୁରା ମରୁଥାଉ। ଚଲ୍, ଚଲ୍, ଚଲ୍। ଏ ଲେ ଗା ଧର୍। ହେଁ? କାହିଁ ଭାଗି ନେବ ଦୁନ ଛୋକରି ହର୍? ଥିବେ ବୋ, ତଲେ ଦେଖ। ନି ଖେ ଗା, ନି ଦିଖତେ। କାହିଁ ଯିବେ? ଥିବେ ହାତେ ଦେଖ, ସେ ପଛଆଡ଼େ ଦେଖ। ଏ କାହା ଗୁସ୍ ରେ? ଓଏ! କେହି ନି ଶୁନବାର୍ କାଞ୍ଜି? ଭାଗି ଦେଲେ କେଁ ବୋ? କିସେ କରବୋ ଏଖେନ୍? କାଣା କିସେ କରବୋ? ସବୁ ତ ତୋର୍ ଲାଗି ହେଲା। ଚଢ଼େଇ ଦେଲୁ ଏଖେନ୍ ଗଛ୍ କେ, କେନ୍ତା ଉତରମା ଦେଖ ତ, ଠଗିକିରି ଭାଗି ଦେଲେ। ଏ ଶୁନ, ଶୁନ, ତୁମେ ମାନେ ଭିଡିଓ ଦେଖଲ ନା? ଭଲ୍ ବି ଲାଗଲା, ଲେକିନ୍ ତୁମେ ମାନେ ସବସ୍କ୍ରାଇବ୍ ନି କରିଥିବ, ମୁଇଁ ଜାନିଛେଁ। ତ ଜଲଦି ସେ ଯାଇକରି ସବସ୍କ୍ରାଇବ୍ କର। ଆଉ ଯଦି ଆମର୍ ଚ୍ୟାନେଲ୍ ରେ ନୂଆ ଅଛ, ତୁମେ ବି ସବସ୍କ୍ରାଇବ୍ କରିଦିଅ। ଓକେ, ବାଏ। ମୋର୍ ଭାଷା ଥି କହ। ଭୁଲି ଗଲି ହୋ। ସରି। କାଣା କେନ୍ ଗାଁ ଚାହେଁ ହଁ କହୁଛେ। ଇ ଲାଗ ଟିକେ ଛୋଡ଼। ଇ ଲାଗ ଟିକେ ଛୋଡ଼। ହଁ, ଲେ, ଲେ। ଲମା ଲେ। ହଁ। ହେଲା ତ? ହଁ। ଆକ୍ସନ୍। ଦେଖ ତ। ହସୁଥିଲା, ମୁଇଁ ହସବା ଟ୍ରାଏ କରୁଥିଲି ବେଲେ ମିଷ୍ଟେକ୍ କରିଦେଲା, ମୁଇଁ କାଁ କରିଲି? କେନ୍ତା? ମୁଇଁ ତ ହସୁଥିଲି। ମୁଇଁ ବି ତ ହସୁଥିଲି। ଦିଅ, ତୁମେ ଅଲଗା ହସଲ, ଠିକ୍ ହେଲା। ମାରବି ଦେଖବୁ। ମାରବି ଦେଖବୁ କହେଲା। ଇଦିଆ, ଇଦିଆ। ଇନୁ ନେଇ ଯାଅ। ଆକ୍ସନ୍। ଏ ମୋର୍ ଜାନୁ କେ ନି ଲାଗେ ରେ। କାଣା? ଜାନୁ? ଏ ହେ, ତୁଇ କେତେ ଧୁମା। ତୁଇ ଯା, ମରି ଯା।